ସବୁ ରେ? ଗୁଟେ ବି ନାଇଁ ଦିଶବା ଯେ। ଇଟା ହଉଛନ୍ ଆମର୍ ଢଙ୍ଗି ବାବା। ଢଙ୍ଗି ବାବା ଭାବିଥିଲେ ଏବେ ପ୍ରବଚନ ଦେବି ବୋଲିକରି, ବାକି ତାକର୍ ସାମ୍ନାନେ କେନ୍ ବି ନି ହେଲେ। ତ ଆପଣମାନେ ଆଗେ ଦେଖନ୍। ଇ ଦୁଇଟା ହଉଛନ୍ ଇ ପଡ଼ାର୍ ବିଚିତ୍ର ମାନେ। ଗୋଟେ ହଉଛେ ଚୈତୁ ଆର୍ ଗୋଟେ ଗୋପାଲୁ। କେନ୍ତା ଆଡ଼େ ତୁଇ ଏସୁ ଆର୍ ଘଟକି ଦେସୁ? ଗୋଟେ ଲୋକ୍ ମନ୍ ଦୁଃଖ ନେ ଅଛେ ଆର୍ ଜାନବା କଥା ନା। ତୁଇ ମନ୍ ଦୁଃଖ କରୁଛୁ ବୋ, ତୁକେ ବି ଏନ୍ତା ଆର୍ କେଁ ହେଲା ଯେ? ତୁଇ ଜାନସୁ ମୋର୍ ସାଙ୍ଗେ କେନ୍ତା କେନ୍ତା ଘଟଣା ଘଟୁଛେ ଯେ। ବାଃ, ମୁଇଁ ପେଡାଲ ମାରଲେ ସାଇକେଲ ଚାଲୁଛେ। ହଁ, ହେନ୍ତା ତ ହେସି। ମୁଇଁ ଭାତ୍ ଖେଲେ ମୋକେ ଭୋକ୍ ନାଇଁ ଲାଗବାର୍। ହେନ୍ତି ବି ହେସି। ଦେଖନୁ, ଝାଲ୍ ବି ଫୁଟି ଯାଉଛେ ଯେ। ଝାଲ୍ ତ ମୋକେ ବି ଫୁଟୁଛେ। ହଁ, ହେନ୍ତା ହେଲେ ତୋକେ ବି ଭଲ୍ ନାଇଁ ଲାଗବାର୍ ନା। ନାଇଁ ଆଡ଼େ, ହେନ୍ତି ନାଇଁ ସେ। ଖରା ମାସେ ଝାଲ୍ ଫୁଟୁଛେ ନା। ନାଇଁ ଆଡ଼େ, ମୋକେ କେନ୍ତା କେନ୍ତା ଲାଗୁଛେ। ତ ଭଲ୍ ନାଇଁ ଲାଗବାର୍ କେଁ? ଚାଲ୍ ଏନ୍ତା ବାବା ଲଗକେ ଯାଉଁ। କେନ୍ ବାବା ଆଡ଼େ, ଯେନ୍ ଇ କୋଶ୍ଚିନ୍ ର ଉତ୍ତର ଦେବା ଯେ? ଚାଲ୍ ତ ମୁଇଁ ଦେଖେଇଦେବି। ଯୋ ହେନ୍ତା ହେଲେ ଚାଲ୍। ହେ ଦେ ଦୁଇଟା ଆସୁଛନ୍ ନା। ଆସ ଭକ୍ତ, ଏନେ ଆସ। ଜଲଦି ଜଲଦି ଆସ। ଇଟା କେଁ ଆଡ଼େ ସେ ବାବା? ଏ ବାବା, ନମସ୍କାର କର। ବାବା, ନମସ୍କାର। ନମସ୍କାର, ନମସ୍କାର। ବାବା। ହଁ, ବସ, ବସ। ଏ ବାବା। ମୁଇଁ ସବୁ ଜାନି ପାରଛେଁ। ତମର କପାଲେ ସବୁ ଦୁଃଖ ଦିଶୁଛେ ନା? ଏ ବାବା, ଯେ ମୋର୍ କପାଲେ କେନ୍ ଲେଖିଛେ? ଏ ବିଜୟ, ପଢ଼ି ଜାନସୁ ବୋଲେ ପଢ଼ି ଦେଖନି ଗା। ମୁଇଁ ହେନ୍ତାଟା ନାଇଁ ଜାନେ, ବାବାକେ ପଚରା ବୋଇଲେ ପଚରା। ଏ ମୋର୍ କପାଲେ କେନ୍ଟା ଲେଖା ଯାଇଛେ ବାବା? ବାବାକେ ପଚରା ନା, ବାବା ଜାନବେ ନା। ପଚରୁଛେଁ ନା ତ, ଗିନି ବଜଉଛେ କି? ତୁମ୍ ପର, ତୁମ୍ ପର। ତମର କପାଲ ନେ ତେଲୁଗୁ ନେ ଲେଖା ଅଛେ, ହେଥିର୍ କାଜେ ବୁଝି ନି ପାରବାର୍। ଏ, ତୋକେ ତେଲୁଗୁ ଏସି କେଁ ଗା? ମୋକେ କେଟା ନି ଆସେ, ଉଲ୍ଟା ପଚରା ପରା। ତୁମ୍ ପଢ଼ି ରେ ଶୁନା। ହଁ, ସେ ଘନ ବେଡ଼ାକେ ଡାକି ଆନବି, ସେ ତେଲୁଗୁ ଜାନସି। ର, ର, ର। କେନେ ଯିବାର ଦରକାର ନାଇଁ, ର, ର। କେନ୍ତା ବାବା? କେଁ ହେଲା ବାବା? କେଁ ଫଲ୍ ଫୁଲା ଦେବ କି? ହଏ, ଫଲ୍ ଦେବି, ଆଗଲି ଏଙ୍ଗଲି ମ। ହଁ ବାବା। ଏବେ ଖୋଲ। ଇଟା ନେବୁ ଆର୍ ସରବା ପତ କଲର୍ ମାରିଦେବୁ ନା। ଯେ ବାବା ଦିଅ। ଏବେ ମୋର୍ କଥା ଶୁନ। ବାବା, ମୋର୍ କ୍ୱେଶ୍ଚନ ଗୁଟେ ଅଛେ। ମୁଇଁ ତ ତମର ଉତ୍ତର ଦେବା ବସିଛେଁ ନା। ହେନ୍ତା, ମୁଇଁ ପ୍ରବଚନ ଦେବା ବାଲି କିନା ବସିଛ ବୋଲୁଥିଲି। ହଁ, କୁହ। ମୁଇଁ ହେନ୍ତି କର ନାଇଁ କୁହେ। ନାଇଁ କହିଲେ ନାଇଁ, ମୋର୍ କାଁ ଯିବା। ହେଟା ତ ଯେନ୍ ହେଲା ବି ଜାନି ହେଲା। ଏ ତ ଯେନ୍ ପାଲେ ଗତ ରଡ଼ି ରଡ଼ି କହୁଥିଲା। ତୁଇ ତ ଚୁଣ୍ ବି ନାଇଁ ଫୁଟାବାର୍। ଯେ ବାବା, ଯାଉଛୁ। ଫିସ୍ ଦିଅ ଆର୍ ଯିବ। ଏ, ତୁଇ ତ ନାଇଁ କହିଥିର୍ ଆଡ଼େ ଫିସ୍ ଦେବାକେ ପଡ଼ବା ବୋଲି କର। ହେଟା ମୁଇଁ ନାଇଁ ଜାନେ, ବାବା ଲୋକ୍ କେ ଆନଲି ହେଟା ବଡ଼ କଥା। ଦି ଦୁଆ ଦେ, କେତେ ଟଙ୍କା ଧରିଛୁ ଯେ? ହଁ ବାବା, ଫିସ୍ କେତେ ହେଲା? 5000 ଦିଅ। ଏ ବାବା, 5000 ତ ନାଇଁ ଏ। ହେତ୍କି ନାଇଁ ଦେବି, 2500 ଦିଅ। ବାବା, 2500 ବି ନାଇଁ ଏ। 1500 ଦିଅ। ବାବା, 1500 ବି ନାଇଁ ଏ। ହେତ୍କି ବି ନାଇଁ ଏ, 500 ଦିଅ। 500 ତ କେଲ୍ ହଜେଇ ଦେଲି। ଲାଷ୍ଟ 100 ଟଙ୍କା ଦିଅ। 100 ଟଙ୍କା ତ ଏତ୍କି କେନ୍ ଚୁରେଇ ନେଲା। 100 ଟଙ୍କା ବି ନାଇଁ କେଁ, 50 ଟଙ୍କା ଦିଅନ୍ ତାହେଲେ। କି ଆର୍ କବା ଇଟା? ହଁ, ତମର ଲଗେ କେତେ ଟଙ୍କା ବା କୁହ? ବାବା, 2 ଟଙ୍କା ଗୁଟେ ଅଛେ। ଏ 2 ଟଙ୍କା ତ ମୋରଟା ଆଡ଼େ। ଯାରଟା ହୋ, ତୋର ପେଟେ ତ ଥିଲା। ଦେ ଆଡ଼େ ମୋର 2 ଟଙ୍କା ମିକ୍ସଚର ଖାଇବି। ଏ, ବାବାକେ ଦି ଦୁଆ ଦଉଁ ଆଡ଼େ। ଆଜକାଲ ତ 2 ଟଙ୍କା ମିକ୍ସଚର ନାଇଁ ମିଲବାର। ଟଙ୍କା ବି ନାଇଁ ବାଲା ମନ ଦେଇ ହଉଛ। କେନ୍ ସେ କରିଛ? ଏ, ମୁଁ ଦେଖି ଭାଗ, କଲର ରଖିକରି। ଇଏ ପଇସା ମରିଛି ଗା। ଯାଅ, କିନବି ନା। ଇଟା 5-10 ହଜାର ପୁରା ଅଛେ। ଆର୍ ଟଙ୍କା ଗୋଟେ ବି ନାଇଁ ନା ବୋଲୁଥିଲା। ଥରେ ତ ଦେଖୁଛେଁ। ଏ ବାବା, ଢୁଙ୍ଗିଟା ଏଗା। କ୍ୟାସେ ନେଲୁ ଗା? ଭଲେ ସେ ତୁଇ ପଇସା ନାଇଁ ଧରିଥି। ଧରିଥିଲି ଟଙ୍କା 5000 ବଢ଼ିଆ। ଇଏ ନକଲିଟାକେ ତ, ନକଲିଟାକେ ବି ଆର୍ କେନ୍ତା ହଉଛେ ଦେଖ ନା। ଧରିଛେଁ ବୋଲୁଛେ ଆରୁ 5000 କେ। କେନ୍ତା ସିଆଡ଼େ ହେଲେ ଠକୁଥିଲୁ, ଟଙ୍କାଟେ ବି ନାଇନ ବୋଲି କରି। ଚାଲ୍ ହେନ୍ତା ହେଲେ ସେ ପଇସା କାଢ଼। ର, ର, କାଢ଼ୁଛେଁ। ଏ ହେ ବାବା, ଢୁଙ୍ଗିଟା ରେ, ମୋର୍ ପଇସା ନେଇଗଲା। ଧର୍, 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 ବାବା, ବାବା। ଆପଣମାନକେ ଇ ଭିଡିଓ ଯଦି ଭଲ୍ ଲାଗଲା ବେଲେ ଆମର ଇ ଭିଡିଓକେ ଲାଇକ୍ କରବେ, ଆମର ଇ ଚ୍ୟାନେଲକେ ସବସ୍କ୍ରାଇବ କରବେ, ବେଲ୍ ଆଇକନ୍‌କେ ଦବେଇ ଦେବେ, ସେୟାର କରବେ ଆର୍ କମେଣ୍ଟ କରବେ। ଆର୍ ଥବ, ଥବ, ଥବ। କ୍ୟାମେରା ଏନେ ଆନ। ଆମର ନୂଆ କମେଡି ଗୋଟେ ଆସୁଛେ, ଫୋର୍ ଇଡିୟଟ୍ସ। ଫୋର୍ ଇଡିୟଟ୍ସ ଜଲଦି ଆସୁଛେ ଆମର ଇ ଚ୍ୟାନେଲରେ, ତ ଆପଣମାନେ ଆମର ଇ ଚ୍ୟାନେଲକେ ସବସ୍କ୍ରାଇବ କରି କରି ଜଗିଥିବେ।